ଜୁହାର। ମୋର୍ କବିତା କଣା ଗଲେ ହାତୀ ଦେଖି। କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ, କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ। ଭାରି ଉଷୁନାକେ ଦେଖମୁ ବୋଲି, ଭାରି ଉଷୁନାକେ ଦେଖମୁ ବୋଲି କେବେ ତ ଦେଖି ନାଇଁ। କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ, କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ। ଗୋଡ଼କେ ଧରି ବଏଲା ଜନେ, ଗୋଡ଼କେ ଧରି ବଏଲା ଜନେ, ବଢ଼େ ସଲଙ୍ଗ ଖୁଁଟା, ଟାମଡ଼ି ଦେଖଲା ଖରଖସିଆ, ଛାଲି ତାର ଅଛେ ମୁଟା। ସିଧା ସଲ ଲମି ଯାଇସେ, ଡାଲ୍ ପଏଁଖରା ନାଇଁ, କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ, କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ। ଲେଁଚକେ ସୁଆରୀ କହେଲା ଜନେ, ଲମ୍ବା ଦଉରା ଛାଟି, ଲେଁଚକେ ସୁଆରୀ କହେଲା ଜନେ, ଲମ୍ବା ଦଉରା ଛାଟି, ମଲକେଇ ଦେଲା କେନ୍ତା କିସମେ, ଗାଲେ ହେଲା ତାର୍ ପିଟି। ଅନ୍ଧ୍ରେଇ ଗଲା ଘାଏ କରମାଏନ୍, ପାଏନ୍ ପକାଲା ପିଇ, କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ, କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ। ଝନା ଦୁଜେଇ ପେଟ୍ ତଲକେ ଲେଠେଇ ହେଲେ ଯେନ୍ତା, ଝନା ଦୁଜେଇ ପେଟ୍ ତଲକେ ଲେଠେଇ ହେଲେ ଯେନ୍ତା, ବଢ଼େ ଢବା ଘର୍ ବଏଲା ଗୁଟେ କାକର୍ ଲାଗୁଛେ ପୁତା। ଝନକ ଗୁଟେ କଥା କହେଲେ ଯେ ପାରଲେ ଯାହିଁ, କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ, କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ। ସୁଁଢ଼କେ ଟାମଡ଼ି କହେଲା ଜଣେ ବୁଢ଼ା ସାଁପଟେ ଆଏ, ସୁଁଢ଼କେ ଧରି କହେଲା ଜଣେ ବୁଢ଼ା ସାଁପଟେ ଆଏ, ପାସେ ଥିଲି ବେଲେ ଦେହେ ଯାକର୍ ମୋର୍ ଘୁରେଇ ହେଲା ଘାଏ। ଯେ ଯାହାର ଜିଦି ଧରି ବସି ସେଚ୍କେ ମାର୍ ଲାଗଲେ ଭାଇ, କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ, କଣା ଗଲେ ହାତୀ ଦେଖି ଛାପକି ଟାମଡ଼ି ହେଇ। ମୁନୁଷ୍ ମାତରକେ ଗୁଟିଆନ୍, ଆମେ ସଭେ ଗୁଟିଆଉଁ। ଇଥିର୍ ଭିତରେ ଜିଇଁବାର୍ ଖାଇବାର୍ ସମକିର ଅଧିକାର ଅଛେ, କାହାରିର୍ ଅଧିକାରକେ ଛିନବାର୍ ନାଇଁନ। ସେନ୍ତା ମହାପୁରୁଷ ପରମପିତା ପରମାତ୍ମା ପରମେଶ୍ୱର ଗୁଟିଆନ୍, ସେ ସାନ୍ ନୁହନ୍ କି ବଡ଼୍ ନୁହନ୍, ସେ ମୋର୍ ନୁହନ୍ କି କାହାର୍ ନୁହନ୍, ସେ ସମସ୍ତଙ୍କର୍ ଆନ୍। ସେଥିର୍ଲାଗି ଘିଚା ଟନା ହେଇକରି ମାର୍ ଲାଗବାର୍ ବି ଭଲ୍ ନୁହେଁସେ। ଯଦି ସେନ୍ତା ହେବା ବେଲେ ଆମେ କଣା ହେଇକରି ହାତୀ ଦେଖି ଯିବାର୍ ସାଙ୍ଗେ ସମାନ ଆଏ। ଆପଣମାନଙ୍କୁ ମୋର୍ କବିତା କେନ୍ତା ଲାଗଲା କମେଣ୍ଟ କରି ଜନଉନ୍, ଇତାକେ ଲାଇକ୍ କରୁନ୍, ଶେଷକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଜୁହାର।